ନମସ୍କାର, ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ। ଆଜି ମୁଇଁ ନେଇକରି ଆସିଛେଁ ମିଠା ଦଲିଆର ଚକୁଳିର ରେସିପି। ଇଟା ବହୁତ ହି ହେଲ୍ଦି ବ୍ରେକଫାଷ୍ଟର ରେସିପି ଏ। ଇଟା ବଡ଼ମାନେ ବି ବ୍ରେକଫାଷ୍ଟରେ ନେଇପାରବେ, ଛୁଆମାନଙ୍କୁ ଆପଣ ତାଙ୍କର ଟିଫିନରେ ଦେଇପାରବେ, ଆପଣ ଇଟା ଇଭିନିଂରେ ସ୍ନାକ୍ସ ହିସାବରେ ବି ଖାଇପାରବେ। ତ ଚାଲୁନ୍ ଦେଖମା, ଇ ହେଲ୍ଦି ରେସିପି ଲାଗି ଆମକୁ କାଣା କାଣା ଇନଗ୍ରିଡ଼ିଏଣ୍ଟସ୍ ଦରକାର। ମୁଇଁ ନେଇଛେଁ ଇତାର୍ ଲାଗି ଗୁଟେ ଗିନା ଦଲିଆ। ଇଟାକେ ମୁଇଁ ଅଧା ଘଣ୍ଟା ବତୁରେଇ ଦେଇଥିଲି। ଭଲସେ ଧୁଇଦେଲା ପରେ ତାକେ ମୁଇଁ ବତୁରେଇ ଦେଇଥିଲି। ତ ଦେଖୁନ୍, ଅଧା ଘଣ୍ଟା ବତୁରି ଗଲା ପରେ ଇଟା ପୁରା ପାଣି ସବୁ ସୋକ୍ କରି ଯାଇଛେ। ଆଉ ଦେଖୁନ୍, ଇଟା ପୁରା ସଫ୍ଟ ବି ହେଇଯାଇଛେ। ଆପଣଙ୍କର ପାଖେ ଯଦି କମ୍ ଟାଇମ୍ ଅଛେ, ଆପଣ ଗରମ ପାଣିରେ ତାକେ 15 ମିନିଟ୍ ଲାଗି ବତୁରେଇ ଦେଲେ ବି ହେବା। ତ ତାରପରେ ମୁଇଁ ନେଇଛେଁ ଏଥିରେ ପାନମୋହରି। ଇଟା ଗୁଟେ ବଡ଼ ଚାମଚ ପାନମୋହରି, ତାକେ ମୁଇଁ ଭାଜି କରି ତାକେ ଦରଦରା କୁଟି ଦେଇଛେଁ। ଦୁଇଟା ପାଚଲା କଦଳୀ ନେଇଛେଁ, ଆପଣ ତିନିଟା ବି କଦଳୀ ନେଇପାରବେ। ତାର୍ ସାଙ୍ଗେ ମୁଇଁ କିଛି ଗୁଡ଼ ନେଇଛେଁ, ଗୁଟେ ଛୋଟ ଚାମଚ ଗୋଲମରିଚ ଗୁଣ୍ଡ ନେଇଛେଁ। ଆପଣ ଯେତେବେଳେ କଦଳୀ ଚୁଜ୍ କରବେ, ତାର୍ ସ୍କିନ୍ ଟିକେ କଳା ହେଇଯାଇଥିବା, ତ କଦଳୀ ମିଠା ଲାଗ୍ସି। ତ ଆପଣଙ୍କୁ ଗୁଡ଼ ଯଦି ଆପଣ ସ୍କିପ୍ କରବାକେ ଚାହେଁବେ, ତ କରିଦେଇ ପାରବେ। ତ ଦେଖୁନ୍, ଏବେ ଗୁଟେ ଗ୍ରାଇଣ୍ଡର ଜାର୍ ନେଇଗଲି, ସେଥିରେ ଦଲିଆ ଦେଇଦେଲି ଆଉ ସେଥିରେ କଦଳୀକେ କାଟି କରି ନେଇଥିଲି, ସେଟା ଦେଇଦେଲି। ଇତାର ଗୁଟେ ଆମେ ଫାଇନ୍ ପେଷ୍ଟ ବନାମା, ପାଣି ଏଥିରେ ଆମେ ଟିକେ ବି ୟୁଜ୍ ନାଇଁ କରେ। ଦେଖୁନ୍, ଗ୍ରାଇଣ୍ଡ କରି କରି ମୁଇଁ ରେଡ଼ି କରିଦେଇଛେଁ। କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, କଦଳୀ ଦେବା ଯୋଗୁଁ ଇଟା ଟିକେ ଥିକ୍ ହେଇଛେ। ତ କଦଳୀଟା ଆପଣଙ୍କର ଚକୁଳିକେ ସଫ୍ଟ ବନାବା, ତାର୍ ମିଠା ବି ଲାଗ୍ବା। ତ ଆପଣ କଦଳୀ ଯଦି ବେଶୀ ୟୁଜ୍ କରବେ, ତ ଗୁଡ଼ ଆପଣ ଚାହିଁବେ ବେଲେ ସ୍କିପ୍ କରିପାରବେ। ଗୁଡ଼ର ନିଜର ଗୁଟେ ଟେଷ୍ଟ ଥିସି, ହେଥିଲାଗି ଗୁଡ଼ ଦେଲେ ବି ବହୁତ ଭଲ୍ ଲାଗ୍ସି। ଆପଣ ଗୁଡ଼ ଜାଗାରେ ଚିନି ଚାହିଁବେ ବେଲେ ବି ଦେଇପାରବେ। ଏବେ ମୁଇଁ ଏଥିରେ ଦେଲି ଗୋଲମରିଚ ଗୁଣ୍ଡ ଆଉ କୁଟି କରି ରଖିଥିବା ପାନମୋହରି। ଏବେ ତାକେ ମୁଇଁ ଭଲସେ ମିଶେଇ ଦେମି। ଭଲସେ ମିଶିଗଲା ପରେ ଏଥିରେ ମୁଇଁ ଏବେ ଦେଇଦେମି ଗୁଡ଼। ମୁଇଁ ଯେନ୍ ଗୁଡ଼ ନେଇଛେଁ, ଏଇଟା ବହୁତ ସଫ୍ଟ ଅଛେ। ତ ଆପଣ ଯଦି ଗୁଡ଼ ନେଇଛନ୍ ଟିକେ ଟାଣ ଭେରାଇଟିର ଅଛେ, ତ ଆପଣ ତାକେ ଖଣ୍ଡ ଖଣ୍ଡ କରି କରି ୟୁଜ୍ କରବେ। ମୁଇଁ ସଫ୍ଟ ଅଛେ ଯେହେତୁ ଗୁଡ଼, ମୁଇଁ ଏଟାକେ ଚାମଚରେ ମ୍ୟାଶ୍ କରିଦେମି ଆଉ ଏଟାକେ ଭଲସେ ବେଟରରେ ମିଶେଇ ଦେମି। ଦେଖୁନ୍, ଭଲସେ ମିଶେଇ ଦେଲା ପରେ ଗୁଟେ ବଢ଼ିଆ ସ୍ମୁଥ୍ ବ୍ୟାଟର ବନିକରି ରେଡ଼ି ହେଇଗଲା। ତ ଆମର୍ ବ୍ୟାଟରର କନସିଷ୍ଟେନ୍ସି ଏତ୍କି ରହବାର୍ କଥା, ଯାହାଦ୍ୱାରା ସେଟା ଭଲସେ ଚକୁଳି ବନାଲା ବେଳେ ସ୍ପ୍ରେଡ୍ ହେଇପାରୁଥିବା। ତ ଚାଲୁନ୍, ଏବେ ବନାବା ଷ୍ଟାର୍ଟ କର୍ମା। ଗ୍ୟାସ୍ରେ ଗୁଟେ ତାୱା ନେଇଗଲି, ତାୱାଟା ବି ଗରମ ହେଇଗଲାନ। ଏଥିରେ ମୁଇଁ ଦେଇଦେଲି 1 ଚାମଚ ତେଲ। ତେଲ ଦେଇ ସାରିଲା ପରେ ଏବେ ଆମର୍ ଚକୁଳିର ବ୍ୟାଟରଟା ଦେଇଦେମା। ଏଟାକେ ଆମେ ଟିକେ ସ୍ପ୍ରେଡ୍ କରିଦେମି। ତ ଇଟା ବହୁତ ପତଳା ନାଇଁ ବନାବେ, ପତଳା ବନାଲେ ଇଟା ବହୁତ ଟାଣ ଲାଗ୍ବା। ତ ଆପଣ ଇଟାକେ ଟିକେ ଥିକ୍ ହି ବନାବେ, ଟିକେ ମୋଟା ରହେବା, ତ ଇଟା ସଫ୍ଟ ବି ରହେବା ଆଉ ଖାଇବାର୍ ଲାଗି ବି ଭଲ୍ ଲାଗ୍ବା। ତ ଇଟାକେ ମୁଇଁ ଢାପି ଦେମି। ପାଖାପାଖି 2 ମିନିଟ୍ ପରେ ମୁଇଁ ତାକେ ଚେକ୍ କରିଛେଁ। ଦେଖୁନ୍ ଆପଣ, ତାର୍ କଲର୍ ଚେଞ୍ଜ ହେଇଗଲାନ। ତ ଗୁଟେ ଜାଗାରେ ଆପଣ ଦେଖିପାରୁଥିବେ, ତାର୍ କଲର୍ ଚେଞ୍ଜ ନାଇଁ ହୁଏ। ତ ଇଟା ଆଉ ଟିକେ ଟାଇମ୍ କୁକ୍ ହେବାର୍ ଲାଗି ଆମେ ତାକେ ଛାଡ଼ିଦେମା। 1 ମିନିଟ୍ ପରେ ଆମେ ତାକେ ଫେର୍ ଆଉ ଥରେ ଚେକ୍ କର୍ମା। ଏବେ ଆପଣ ଦେଖିପାରୁଥିବେ, ତ ଉପର ଆଡ଼ୁ ବଢ଼ିଆ ସେ କୁକ୍ ହେଇଯାଇଛେ, ତାର୍ କଲର୍ ବି ଚେଞ୍ଜ ହେଇଯାଇଛେ। ତ ମୁଇଁ ଗ୍ୟାସ୍ର ଫ୍ଲେମ୍ଟା ଲୋ ରଖିଥିଲି। ତ ଦେଖୁନ୍, ଇଟାକେ ମୁଇଁ ସାଇଡ଼୍ ଆଡ଼ୁ ଧୀରେ ଧୀରେ ଏଟାକେ କାଢ଼ିଦେମି ଆଉ ଏଟାକେ ଉଲ୍ଟେଇ ଦେମି। ତ ଆପଣ ଏତା ସାଇଡ଼୍ ଆଡ଼ୁ ପହିଲା ଧୀରେ ଧୀରେ ସବୁଆଡ଼ୁ କାଢ଼ିଦେବେ ଆଉ ତାକେ ଭଲସେ ଉଲ୍ଟେଇ ଦେବେ ଗୋଟେ ଥରରେ। ଦେଖୁନ୍, ପଛ ଆଡ଼ର କଲର୍ ବି ଚେଞ୍ଜ ହେଇଯାଇଛେ। ତ ଆର ସାଇଡ଼୍କେ ବି ଆମେ 2 ମିନିଟ୍ ଲୋ ଫ୍ଲେମ୍ରେ ସିଝବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପରେ ଆମେ ତାକେ ଫିର୍ ଚେକ୍ କର୍ମା। 2 ମିନିଟ୍ ହେଇଗଲାନ, ତ ଆମେ ତାକେ ଏବେ ଉଲ୍ଟେଇ ଦେମା। ଉଲ୍ଟେଇ କରି ଦେଖମା ଯେ ଇଟା ଆର ଆଡ଼ୁ କେନ୍ତା କୁକ୍ ହେଇଛେ। ଦେଖୁନ୍, କେତେ ବଢ଼ିଆ ତାର କଲର୍ ଚେଞ୍ଜ ହେଇଯାଇଛେ, ଗୋଲ୍ଡେନ୍ କଲର୍ର ହେଇଛେ। ତ ଇଟା ଇ ସାଇଡ଼୍ରେ ପରଫେକ୍ଟଲି କୁକ୍ ହେଇଯାଇଛେ। ତ ଆର ସାଇଡ଼୍କେ ଆମେ ଆଉ 1 ମିନିଟ୍ ତକ୍ ତାକେ ସେକିଦେମା, ଯାହାଦ୍ୱାରା ତାର ଗୁଟେ ଭଲ୍ କଲର୍ ପଳେଇ ଆସ୍ବା। ମନେ ରଖିବେ, ଇଟାକେ ବହୁତ ଥର ଆପଣ ଉଲ୍ଟେଇ କରି ନାଇଁ ସେକବେ, ଯାହାଦ୍ୱାରା ଇଟା କ୍ରିସ୍ପି ହେଇଯିବା, ଟାଣ ହେଇଯିବା ଆଉ ଭଲ୍ ନାଇଁ ଲାଗେ। 1 ମିନିଟ୍ ପରେ ଆମେ ଚକୁଳିକେ ଚେକ୍ କର୍ମା। ଏବେ ଆମର୍ ଚକୁଳିକେ ମୁଇଁ ଉଲ୍ଟେଇ କରି ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଇଟା ବହୁତ ଭଲସେ ସିଝି ଯାଇଛେ। ତ ଚକୁଳିଟା ପୁରା ରେଡ଼ି ହେଇଗଲା। ତ ଆମେ ଇଟାକେ କ୍ରିସ୍ପି ବନାବାର ନାଇଁନ, ଜଷ୍ଟ ସିଝିଥିବା, ସଫ୍ଟ ଥିବା ଆଉ ତାର କଲର୍ ଟିକେ ଚେଞ୍ଜ ହେଇଗଲେ ବସ୍, ଆମର୍ ଚକୁଳି ରେଡ଼ି ହେଇଯାଇଛେ। ଦେଖୁନ୍, ଆପଣ ଜାଣିପାରୁଥିବେ, ଇଟା ବହୁତ ଭଲସେ ସିଝି ଯାଇଛେ ଆଉ ସଫ୍ଟ ବି ଅଛେ। ତ ଏନ୍ତା କରି ଆମର୍ ଆଉ ଗୁଟେ ଚକୁଳି ବି ଆମେ ରେଡ଼ି କରିଦେମା। ଆପଣ ଯଦି ଇଟା ଛୁଆମାନକୁ ଟିଫିନରେ ଦେବାକେ ଚାହୁଁଛନ୍, ତ ଇଟାକେ ଛୋଟ୍ ଛୋଟ୍ ସାଇଜ୍‌ର କରି କରି ଉପରେ ଚକୋ ଚିପ୍ସ ଦେଇକରି ବହୁତ ଆଟ୍ରାକ୍ଟିଭ୍ କରି କରି ଦେଇପାରବେ, ଯାହାଦ୍ୱାରା ଛୁଆମାନେ ଇଟା ବହୁତ ଖୁସିରେ ଟିଫିନରେ ଖାଇବେ। ଆଉ ଯଦି ଆପଣ ନିଜେ ଇଟା ବ୍ରେକଫାଷ୍ଟରେ ଖାଉଛନ୍, ତ ଗରମ ଗରମ ଖାଇବେ, ତ ତାର୍ ଟେଷ୍ଟ ବହୁତ ବଢ଼ି ଯାଏସି। ଇଟା ଏତେ ଟେଷ୍ଟି ବନସି ଯେ ଆପଣଙ୍କୁ ଇତାର୍ ସାଙ୍ଗେ ଆଉ କିଛି ଚଟନି କିମ୍ବା କିଛି ସସ୍‌ର କିଛି ଦରକାର ନାଇଁ। ଆପଣ ଇଟା ଏନ୍ତା ହିଁ ଖାଲି ଚକୁଳିକେ ଖାଇ ଦେଇ ପାରବେ। ଯଦି ଇଟା ଆପଣ ଟିଫିନ୍ ବକ୍ସରେ ଦେବେ ଛୁଆମାନକୁ, ତ ଏଥିରେ ଟିକେ କଦଳୀ ଅଧିକା ପକାବେ, ଯାହାଦ୍ୱାରା ଇଟା ଟିକେ ବେଶୀ ଟାଇମ୍ ତକ୍ ସଫ୍ଟ ରହେବା ଆଉ ଟେଷ୍ଟି ବି ଲାଗ୍‌ବା। ଏବେ ଚକୁଳିକେ ମୁଇଁ ଢାପିଦେମି ଆଉ କିଛି ଟାଇମ୍ କୁକ୍ ହେବାର୍ ଲାଗି ଛାଡ଼ିଦେମି। ଇଟାକେ ଆମେ ଚେକ୍ କର୍ମା 2 ମିନିଟ୍ ପରେ। 2 ମିନିଟ୍ ପରେ ଦେଖୁନ୍, ଇଟାକେ ମୁଇଁ ଉଲ୍ଟେଇ କରି ଦେଖଉଛେଁ। ଆପଣ ଦେଖିପାରୁଥିବେ, ତାର୍ କଲର୍ କେତେ ଭଲ୍ ଆସିଛେ। ଇଟାକେ ଆଉ 1 ମିନିଟ୍ ମୁଇଁ ଇଟାକେ ଢାପିକରି ସେକି ହେବାର୍ ଲାଗି ଛାଡ଼ିଦେମି। 1 ମିନିଟ୍ ପରେ ଦେଖୁନ୍, ଇଟାକେ ଉଲ୍ଟେଇ କରି ମୁଇଁ ଆପଣଙ୍କୁ ଦେଖଉଛେଁ। ଆପଣ ଦେଖିପାରୁଥିବେ, ସେଇ ସମାନ ପ୍ରୋସେସରେ ମୁଇଁ ଆର ଚକୁଳି ବି ରେଡ଼ି କରିଦେଇଛେଁ। କଲର୍ ବି ଆପଣ ଦେଖୁନ୍, କେତେ ବଢ଼ିଆ ଆସିଛେ। ତ ରେଡ଼ି ହେଇଗଲା ଆମର୍ ଦଲିଆର ମିଠା ଚକୁଳି। ଆଶା କରୁଛେଁ ଆପଣଙ୍କୁ ଆଜିର ମୋର୍ ରେସିପି ଭଲ୍ ଲାଗିଥିବା। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ମୋର୍ ଭିଡ଼ିଓକେ ଲାଇକ୍ କରବେ। ଆଗକେ ଏନ୍ତା ମୋର୍ ଭିଡ଼ିଓ ପାଇବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ନିଜର୍ ଫ୍ରେଣ୍ଡସ୍‌ମାନକର୍ ସାଙ୍ଗେ ସେୟାର କରବେ। ଫେର୍ ଆସ୍‌ମି ଆଉ ଗୁଟେ ନୂଆ ରେସିପି ନେଇକରି। Thank you, ନମସ୍କାର।